ହ୍ୟାଲୋ ଗାଇଜ୍, କେନ୍ତା ଅଛ ସବେ? ତ ଆସନ୍, ଇ ଭିଡିଓ ନେ ଆପଣ ମନକେ ଦେଖାଉଛେଁ ଖଲି କେନ୍ତା ଟିପା ଯାଏସି ବୋଲେ, ଖଲି କେନ୍ତା ବନା ଯାଏସି ଆମର। ଆସ, ଦେଖା ଦମା। चलो शुरू करते हैं। ତ ଏଇଟା ହଉଛେ ମୋର୍ ମା, ଆର୍ ସେଟା ଗୁଟେ ବି ମୋର୍ ମା, ଆର୍ ମଝିନେ ଅଛେ ମୋର୍ ବୁଢ଼ୀ। ତ ଆମର୍ ଏଇଟା ଚାଲିଛେ ନୂଆଖାଇ ଲାଗି ଖଲି ଟିପା। ନୂଆଖାଇ ତ ନାଇଁ ସେ, ଭୁଜି ଗୁଟେ ହେବା ଯେ ଖଲି ବନଉଛେ, ନାଇଁ କି ଗୋ ବଡ଼ ମା? ନାଇଁ, ନାଇଁ, ଉଜାଡ଼ି ନାଇଁ। ନାଇଁ, ନାଇଁ, ଉଜାଡ଼ି ନାଇଁ ସେ। ମୁଇଁ ଦେଖାମି ଯେ ଇଟା ଖଲି କେନ୍ତା ଟିପସନ୍ ସେଟା ବତେଇ ଦେ। ମୋର୍ ଭାଇ ଆଜି ତମକେ ବତାବା ଗାଇସ୍। ଆମର୍ ଆଇ ବୁଢ଼ୀ ବତେଇ ଦେବା କି କେନ୍ତା କରାଜି ଖଲି ଟିପା ଯାଉଛେ। ଆସ ସବ୍ ଲାଷ୍ଟ ତକ୍, ଭିଡିଓ ଲାଷ୍ଟ ତକ୍ ଦେଖ ଖଲି କେନ୍ତା ଟିପ। ପହେଲା ପତର ଦୁଇଟା ବେଟବ, ନାଇଁ କେ ଭାଇ? ବ୍ୟସ୍ତ ମଲା। ଏସିଂ ଏସିଂ ନାମ ଦେ। ହଁ, ପତର ଦୁଇଟା ବେଟବ। ତ ଏଇଟା ହଉଛେ ରେଙ୍ଗାଲ ପତର। ତମର ଆଡ଼େ କାଣା କହେସନ୍? ଶାଳ ପତର କି କଟକିଆ ନେ କହେସନ୍ ଶାଳ ପତର ନା ଗୋ କାକି? ଏଇଟା ହଉଛେ ଆମ କାକି, ହେଁ? କାଁ ଏଟା? ଶାଳ ଗଛ। ଶାଳ ପତର। ପହେଲା ଦେ ତ। ଏନ୍ତା କରାଯିବା, ଦେଖ ଗାଇସ୍। ଦୁଇଟା ପତରକେ ଜଏଣ୍ଟ କରାଯିବା, ତାପରେ ଆମ ବଡ଼ ମା ଇଆଡ଼େ ଚକନି ବନାବା, ସେଟା କେନ୍ତା ଦିଶବା, ଏନ୍ତା ଦିଶବା। ନାଇଁ, ନାଇଁ, ଅନ୍ଧଲି ଆମ୍ ନାଇଁ ସେ, ଏଇଟା ବହୁତ। ଦେଖ, ଗୁଟେ ଖଲି ଟିପବା ଲାଗି କାଣା କାଣା ଦରକାର ପହିଲା ଦେଖ। ପହିଲା ତ ପତର ଆନବ ଜଙ୍ଗଲୁ, ଯା ପତର ବି ହଉ, ଖଲି ବନାବା ଲାଗି। उसके बाद क्या है ये? କାଁଟା ଗୋ ବଡ଼ ମା ଏଇଟା? ଯେ କାଁ ସିକୁନ ଏଇଟା? ସିକୁନ ପରେ ଏଇଟାକେ ବୋଲେ କାଣା ବି ତମେ ଜାଣ ବି, ଯା ଡାଙ୍ଗ ବି କରିଚି ପାର। ଏଇଟା ଖଜୁର ଠାନୁ ମିଲସି। ନାଇଁ ରେ, ଖଜୁର ନାଇଁ, ବଉଁଶ। ବଉଁଶ। ବଉଁଶକୁ ଛୋଟ ଛୋଟ କରା କରି କାଟା ହେଇଛେ। ଆର୍ ଏନେ ଚାଲିଛେ ଆମର୍, ହଁ ଦେ। ପହେଲା ତ ଏନ୍ତା କରି ଦୁଇଟା ପତରକେ ଜଏଣ୍ଟ କରାଯାଉଛି। ଦେଖ, ଦୁଇଟା ପତରକେ ଜଏଣ୍ଟ କଲା ପରେ, ବଡ଼ ମା, କରିଦେ ତ, ଏଇଟା ଗୋଟେ କରିଦେ, ଦେଖ। ଟିପି ଦେ ତ, ଏଇଟା ଚଖନି ବନେଇ ଦେ ତ। ତ ଦେଖ ଗାଇଜ୍, ଏନ୍ତା ବନଲା ପରେ ଏନ୍ତା ଦୁଇ ଚାର୍ ତରା ଟିପି ଦେଲେ ହେଇଯିବା, ନାଇଁ କି ବଡ଼ ମା? ଚାର୍ କୋଣରେ ଗୁଟେ ଗୁଟେ। ଏନ୍ତା ଖଲିନେ ଆମେ ପୂଜା ପାଠ କଲେ ସବୁଠାନେ ଆମେ ଲଗାସୁଁ, କାମେ ତିଆରେ ପୂଜା ପାଠେ ଲଗାସୁଁ। ଏନ୍ତା ଠାନେ ସଲତାର ରଖସୁଁ, ଦୀପ ଜଲାସୁଁ। ଆମର ଆଡ଼େ ଜାଗର ନାଇଁ, କିଛି ନାଇଁ। ଗରିବ ଲୋକମାନେ କି ନାଇଁ, କନ୍ଧମାଳ ଡିଷ୍ଟ୍ରିକ୍ଟ ଇଟା। ଭାଇ, ତ ଗାଇଜ୍, ଏଇଟା ଆମ ବଡ଼ ମା ବନାଲେ ଖଲି ଦନା। ଦନା ଖୁବ୍ ଛୋଟ ହେଇଗଲା। ଇ ଆମ ବଡ଼ ମା କହୁଛନ୍ ଛୋଟ ହେଇଗଲା ବୋଲଛନ୍। ଦେଖ, ଏଇଟା ଆର୍ ଯଦି ଟିକେ ସୁନ୍ଦର କରବା ଲାଗି ଚାହେଁସ ବୋଲେ ଏନ୍ତା ଟିକେ ଜାକି ଦେବ, ନାଇଁ କି ବଡ଼ ମା? ଟିକେ ଜାକି ଜାକି ଦେଲେ ଚିରି ହେବା କେ ଗୋ? ଚିରି ତ ନାଇଁ କେ। ଏନ୍ତା କରିଦେଲେ କେତେ ସୁନ୍ଦର ହେବା ଏଇଟା। ତ ଗାଇଜ୍, ପତର ବି ନାଇଁ ମିଲବା ନା ଆମର ଏରିଆ ନେ। ଆଜିକାଲି ଜଙ୍ଗଲ ମାନେ ବହୁତ କାଟା କୁଟି ହେଇଯାଉଛେ। ଆମର ଏରିଆ ନେ ବି ଜଙ୍ଗଲ ମାନେ ଭଲସେ ନାଇଁ ମିଲବା। ପତର ବି ନାଇଁ ମିଲବାର ଭଲସେ, ଆରୁ ଧୀରେ ଧୀରେ କରି ପତର ବି ନାଇଁ ମିଲବାର, କାଠି ନାଇଁ ମିଲବାର, ବହୁତ ଜିନିଷ ନାଇଁ ମିଲବାର, ଏନ୍ତା ଧୀରେ ଧୀରେ ଲୋପ ପାଇଯାଉଛେ। ତ ଆମ ଭାଇକେ ଟିକେ ଦେଖିଦିଅ, ଆମ ଭାଇ ବି ବନଉଛେ। ଆମ ବଡ଼ ମା, ଆମ ଭାଇ, ଆମ ମା, ସବୁ ଲୋକ ମିଶିକରି ବନଉଛନ୍। ତ ଆମ ବଡ଼ ମା ଏବେ ବଡ଼ ଖଲି ବନାଲା, ନା ଗୋ? ଦେଖ, ବଡ଼ ଖଲି। ଇନେ ଚାରଟା ପତର ଲାଗଲା ନା, ଦେଖ। ଇ ପତର କାଣା କରାଯିବା ବୋଲେ, ଆମର ଆଡ଼େ ପୂଜା କରାଯିବା। ପୂଜା କର୍ମୁ, ଭାତ ଖାଇମୁ, ତୁନ ଖାଇମୁ। ହଇ, ଇନେ ଆମର ଆଡ଼େ ଏନ୍ତା ଠାନେ ପୂଜା, ଏନ୍ତା ପତରେ ପୂଜା କରସନ୍। ଯେନ୍ଟା କି ପୂଜା ପରବ୍ ନେ ଏନ୍ତା ପତ୍ରେ ଖାଇଲେ ନିଜକେ ପବିତ୍ର ମାନସନ୍, ପୂଜା କରସନ୍, ଆରୁ ଖଲି ଡାନାନେ ଭାତ୍ ଖାଏସନ୍, ଭାତ୍ ତୁନ୍ ଜାଣା ବି ଖାଏସନ୍। ତ ଦେଖ, ବଡ଼ମାର୍ ଖଲି କେନ୍ତା ହେଲା ଦେଖମା। ହେଲା ଗୋ ବଡ଼ମା ଏଟା? ହେଲା କେ? ତ ଦେଖ ଗାଇଜ୍, ଇଟା ହଉଛେ ଖଲି ଆର୍ ଏଇଟା ଦନା, ଯେନ୍ଟା କି ଆମେ ବଜାରେ କିଣୁଛୁଁ, ସେଟା ଆମର୍ ଘରେ ନିଜେ ବନେଇ କରି ବି ଖାଇ ପାରମା। ଆରୁ ବିନା ପଇସା ୱେଷ୍ଟ କରି କରି ଇନା ଭାତ୍ ଖାଇନା, ତୁନ୍ ଖାଇନା। ଯଦି ତରକାରୀ ଡବଲ ହେଇଛେ ବୋଲେ ଡବଲ ଇନା। ଏଇଟା ହଉଛେ ଖଲି ଦନା। ଆରୁ ଏଇଟା ହଉଛେ ଆମର୍ ମା ମାନେ ବନଉଛନ୍। ଦେଖୁନ୍। ତ ଭିଡିଓ କେନ୍ତା ଲାଗିଛେ? ଯଦି ଭଲ୍ ଲାଗିଛେ ବୋଲେ ଲାଇକ୍ କର, ଆରୁ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି ଚାହେଁସ ବୋଲେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ପକ। ମୁଇଁ ତମକେ ସବୁ କିଛି ଦେଖାମି, ହେଲା। ତ ମିଲମା ଆର୍ ଗୁଟେ ବ୍ଲଗ୍ ନେ, ବାଏ।